ନମସ୍କାର, welcome back to my new vlog. ତ ଫ୍ରେଣ୍ଡ, ଆଜି ହଉଛେ ଶ୍ରାବଣ ମାସର ଲାଷ୍ଟ ସୋମବାର। ତ ଆମେ ଆଜି ଯାଉଛୁଁ ଅମାଭନାର କେଦାରନାଥ ମନ୍ଦିରକେ ବାବାଙ୍କର ଦର୍ଶନ କରବାର୍ ଲାଗି। ତ ଚାଲୁନ୍ ଦେଖମା କେତେ ଭିଡ଼ ହେଇଛନ୍, କାଣା ସବୁ ଆପଣଙ୍କ ସାଙ୍ଗେ ସେୟାର କରମି, ପୁରା ମନ୍ଦିରଟା ଆପଣଙ୍କୁ ଦେଖାମି। ତ ଆମେ ଆଜି ନା ଲେଟ୍ରେ ଯାଉଥିଲି, କାଲିକି ମିଷ୍ଟିକେ ସ୍କୁଲ ଛାଡ଼ଲି, ଆଉ ତାପରେ ମୁଇଁ ଯାଉଛେଁ। ଆମର ଯିବାର ହେଇଥିଲା ନା 8:30ରୁ 9 ବାଜେ, ପହଞ୍ଚୁନ୍ ପହଞ୍ଚୁନ୍ ଆମକୁ 9:30 ହେଇଗଲା ପୁରା। ତ ଏଇଟା ଯାଉଛୁଁ ଦେଖୁନ୍, ବାକି ଏତେ ଭିଡ଼, ଏତେ ଲେଟ୍ରେ ଗଲା ପରେ ବି ବହୁତ ଭିଡ଼। ମୁଇଁ ଭାବୁଥିଲି ଲେଟ୍ରେ ଗଲା ପରେ ଏତେ ଭିଡ଼ ନାଇଁ ଥିବେ ବୋଲିକରି, ବାକି ଭାବୁନ୍ ସକାଲୁ ସେ ଭିଡ଼। ଆମେ ଗଲା ଟାଇମ୍ରେ ଯେତେ ଆସୁଥିଲେ ଭକ୍ତମାନେ ଦର୍ଶନ କରି କରି ବାବାଙ୍କର, ସେତେ ଦର୍ଶନ କରବାର୍ ଲାଗି ଯାଉଥିଲେ। ଏଇଟା ଦେଖୁନ୍, ଆଉ ଗାଡ଼ି ମାନେ ଆପଣ ଦେଖିପାରବେ କେତେ ଭିଡ଼ ଅଛେ ପୁରା ଯେ ରାସ୍ତା ପୁରା ଜାମ୍ ହେଇଥିଲା। ଆଉ ବହୁତ ମୁସ୍କିଲ ତେ ଆମେ ପୁରା ଭିତରକେ ଯାଇଛୁଁ। ତ ଆପଣଙ୍କୁ ମୁଇଁ ଦେଖଉଛେଁ କେତେ ଭିଡ଼ ପୁରା ଯେ, ମତେ ତ ଏତେ ଭିଡ଼ ହେବା ଲାଗି ମୁଇଁ ଆଶା ଟୋଟାଲି ନାଇଁ କରିଥେଇ। ବାକି ଦେଖଉଛେଁ, ଆଗକେ ଚାଲୁନ୍ ଦେଖବେ। ବାପରେ। ଦେଖୁଛନ୍ ଫ୍ରେଣ୍ଡ ମାନେ, କେତେ ଭିଡ଼ ଯେ ପୁରା। ଆମେ ଏଇଟା ମିଷ୍ଟର ବାପା ଗାଡ଼ି ରଖି ଯାଇଛନ୍, ବହୁତ ଦୁରିଆକେ ଯାଇଥିଲେ ପରେ। ଆଉ ମୁଇଁ ଏଇଟା ଚାଲି ଚାଲି ଯାଉଛେଁ, ମନ୍ଦିର ପାଖକେ ଯାଉଛେଁ। ଏଇଟା ବହୁତ ଦୁରିଆରେ ଅଛେ ତାହେଲେ ଟିକେ। ତ କେତେ ଭିଡ଼ ଦେଖୁନ୍। ଏଇନ ସବୁ ସାମାନ ମାନେ ଏନ୍ତା ବିକୁଥିଲେ, ଖାଇବାରଟା, ତାପରେ ଛୁଆମାନଙ୍କର ପୁତଲି ପୁତଲା, ଏନ୍ତା ବହୁତ ଜିନିଷ ମାନେ ଥିଲା। ମୁଇଁ ଏଇଟା ବି ଆପଣଙ୍କୁ ଦେଖାମି, ପଛରେ ଦେଖାମି। ତ ଚାଲୁନ୍ ଫାଷ୍ଟ ଯିମା ମନ୍ଦିରକେ। ତ ଦେଖୁନ୍, ଏଇଟା ମନ୍ଦିରର ଗେଟ୍। ଏତେ ଭିଡ଼ ଥିଲେ ଯେ କି ଯିବାର କେ ବି ବହୁତ ମୁସ୍କିଲରେ ପୁରା ଯାଇଛୁଁ ଭିତରକେ। ତ ଭାବୁନ୍ ବାହାରେ ଏତେ ଭିଡ଼, ତ ଭିତରେ କେତେ ଭିଡ଼ ହେଇଥିବେ ଯେ। ଏଇନା ସବୁ ପୋଲିସ ମାନେ ଥିଲେ, ସବୁ ଟ୍ରାଫିକ ମାନକେ କ୍ଲିୟର କରୁଥିଲେ। ତାହେଲେ ଗାଡ଼ି ମାନେ ଏନ୍ତି ଛଡ଼ା ଥିଲା, ବାକି ଯେନ୍ ମାନେ ଆର ସାଇଡ୍ କେ ଯିବେ ତାହାକୁ ତ ଯେନ୍ତା ହେଲେ ଗାଡ଼ି ଆନବାର୍ ହିଁ ପଡ଼ବା। ତ ଦେଖୁନ୍ କେତେ ଭିଡ଼ ପୁରା, ନାଇଁ କହରେ ବୁଆ, ଆଉ କାଣା କହେମି, ଯେତେ ଭିଡ଼ରେ ଯାଇଛୁଁ ଯେ। ତାପରେ ଦେଖୁନ୍ ଏଇଟା ଭିତରକେ ପଲେଇ ଆସିଲା ଫ୍ରେଣ୍ଡ। ହେନେ ତ ମିଷ୍ଟର ବାବା ହଜି ବି ଯାଇଥିଲେ, ମିଷ୍ଟର ବାବା କେତେବେଲେ ନଲେ ତାପରେ ଆସଲେ ଏକେସାରି, ତାପରେ ମନ୍ଦିରକେ ଗଲୁ। ଏଇଟା ଦେଖୁନ୍, ଆଉ କେତେ ଭିଡ଼ ଦେଖୁନ୍ ଦୁହି ଆଡ଼େ। ଏଇଟା ଲାଇନ୍ ମାନେ ସବୁ ଲମ୍ବା ହେଇଥିଲା ଇଆଡ଼ୁ ସିଆଡ଼କେ, ଏନ୍ତା ପୁରା ସାମ୍ପ ବାଇ ପୁରା ଲାଇନ୍ ମାନେ ଲମ୍ବିଥିଲେ, ଆଉ ବହୁତ ଭିଡ଼ ପୁରା। ସକାଲୁ ଦେଖୁନ୍ ସମସ୍ତେ ପୂଜା କରି ଅଧା ଲୋକ୍ ଗଲେନ, ଫିର୍ ବି ଏତେ ଭିଡ଼ ହେଇଛନ୍। ତ ପଛେ ଫିର୍ ଆହୁରି ଭିଡ଼ ମାନେ ହେଇଥିଲେ ବୋଲେ ଭିଡ଼ କେତେଲେ ନାଇଁ କମୁଥାଇ। ତ ଚାଲୁନ୍ ମୁଇଁ ଆପଣଙ୍କୁ ଆଗକେ ଆଉ କେନ୍ତା ଦେଖୁନ୍, ଏତେ ଲୋକ୍ ଲାଇନ୍ ଲଗେଇଛନ୍ ଭାଲି ଦେଖୁନ୍ ଏଇଟା। ତ ଚାଲୁନ୍ ପାଖ ପାଖ ଦେଖୁନ୍ ସାଇଡ୍ କେ କେତେ ଭିଡ଼ ଅଛନ୍ ଯେ ଦେଖାମି ଆପଣଙ୍କୁ। ଏଇଟା ଦେଖୁନ୍, ଏଇଟା ମନ୍ଦିରକେ ଯିବାର୍ ଲାଗି ସବୁ ଲାଇନ୍ ଲମ୍ବା ହେଇଛେ। କେନ୍ ସେ ଜାଗାରେ ଟିକେ ବି ଠିଆ ହେବାର୍ ଲାଗି ଏତେ ଜାଗା ନାଇନ, ଏତେ ଭିଡ଼ ଅଛନ୍ ବୋଲିକରି ପୁରା। ଆଜି ଶ୍ରାବଣ ମାସର ଲାଷ୍ଟ ସୋମବାର, ତ ସବୁ ଭକ୍ତମାନେ ଆସିଛନ୍ ବାବାଙ୍କର ଦର୍ଶନ କରବାର୍ ଲାଗି। ଏଇଟା ଦେଖୁନ୍, ଭିତରୁ ଆମେ ବି ଆସିଛୁଁ। ତ ମନ୍ଦିରଟା ତ ବହୁତ ସୁନ୍ଦର ଅଛେ ପୁରା। ତାପରେ ଏଇଟା ବାବାଙ୍କର ଦର୍ଶନ କରବାର୍ ଲାଗି ଆମେ ବି ଏଇଟା ପାଏନ୍ ଏଇଟା ମୁଇଁ ବୁଡ଼େଇ ଯାଉଛେଁ ଶିବଲିଙ୍ଗରେ ପାଏନ୍ ଢାଲବାର୍ ଲାଗି, ମିଷ୍ଟର ବାପା ମୁଇଁ ଢାଲମୁ ବୋଲିକରି ସେଥିର୍ଲାଗି। ତ ଦେଖୁନ୍, ଘାଟରେ ବି ବହୁତ ଭିଡ଼ ଥିଲେ। ଆଉ ଘାଟରେ ନା ଛୋଟ ଛୋଟ ଶିବଲିଙ୍ଗ ମାନେ ବନା ହେଇଥିଲା, ଯେନ୍ ମାନେ ବୋଲବମ୍ ଯାଏସନ୍, ସେମାନେ ଯେନ୍ ପୂଜା ମାନେ କରସନ୍, ସେଟା ମାନେ ଥିଲା। ତ ସେ ଜାଗାରେ ପୂଜା ମାନେ କଲୁ। ଆଉ ତାପରେ ଏଇଟା ମନ୍ଦିରକେ ଯିବାର୍ ଲାଗି ଧରି ଏଇଟା ଦେଖୁନ୍, ପୂଜା କରୁଛନ୍ ସମସ୍ତେ। ଛୋଟ ଛୋଟ ଶିବଲିଙ୍ଗ ମାନେ ଯେନ୍ କରାହେଇଥିଲା, ବୋଲେ ଭଗବାନଙ୍କୁ ଯେନ୍ ପୂଜା କରାହେଇଥିଲା, ଯେନ୍ ବୋଲବମ୍ ବାଲେ ଆସନ୍, ସେମାନେ ଯେନ୍ କରସନ୍, ତ ସେ ଜାଗାରେ ପୂଜା କରାହଉଥିଲା। ଏତେ ଭିଡ଼ ଥିଲେ ଯେ ଅଧା ଲୋକ୍ ତ ନା, ସବୁ ସାଇଡ୍ ମାନକୁ ଯେନ୍ତା ଗଛ ତଲେ ମାନେ ପୂଜା ହଉଥିଲା, ତାରପରେ ଆମର ନନ୍ଦୀ ମହାରାଜ ସବୁ ଜାଗାରେ ସେନ ବି ନଡ଼ିଆ ମାନେ ଫଟେଇ ଦେଲେ, ଭିତରକେ ଯେନ୍ ମାନେ ଯାଇ ନାଇଁ ପାରଲେ, ବହୁତ ଭିଡ଼ ଅଛେ ଦେଖିକରି। ତାପରେ ଦେଖୁନ୍ ଗଛ ତଲେ ଏଇଟା ବହି ମାନେ ମିଲୁଥିଲା, ପୁରାଣ ନେଇକି ସବୁ ବୁକ୍ ମାନେ ମିଲୁଥିଲା। ଆଉ ସେଟା ନା ଭଗବାନଙ୍କର ଫଟୋ ମାନେ ବହୁତ ସୁନ୍ଦର ସୁନ୍ଦର ଫଟୋ ମାନେ ଥିଲା, ସେନ ସେମାନେ ବିକୁଥିଲେ। ଆଉ ଇନ ଗୋଟେ ଜ୍ୟୋତିଷୀ ଥିଲେ ଯେ କି ହାତ ଦେଖୁଥିଲେ, ପାଞ୍ଜି ହାତ ମାନେ ସବୁ ଦେଖୁଥିଲେ ଦେଖୁନ୍। ଆଉ ତାର ସାଙ୍ଗେ ଆଜି ଅନ୍ନକୂଟ ଦିଆ ହଉଥିଲା, ସବୁ ଅନ୍ନକୂଟ ଦିଆ ସୋମବାର ବୋଲେ ଶ୍ରାବଣ ମାସ ସୋମବାର। ତ ଅନ୍ନକୂଟ ଇନ ଦିଆ ହଉଥିଲା ସମସ୍ତଙ୍କୁ ପୁରା ଦେଖୁନ୍ ଫ୍ରେଣ୍ଡ। ଆଉ ଏତେ ଅନ୍ନକୂଟ ଆମେ ଦେଖୁନ୍ ଲାଇନ୍ ଫାଷ୍ଟ କେତେଟା ଲମ୍ବା ହେଇଛି ପୁରା ଯେ ଇଆଡ଼ୁ ସିଆଡ଼କେ, ସିଆଡ଼ୁ ଆଡ଼େ କରି। ତ ତାପରେ ଦେଖୁନ୍ ଫ୍ରେଣ୍ଡ, ଆମେ ମନ୍ଦିରରୁ ବାହାରିକି ପଳେଇ ଆସିଲୁ। ଆଉ ତାପରେ ଏଇଟା ଗୁଟେ ଆମର ରାଧା ଶ୍ୟାମଙ୍କର ଗୁଟେ ମନ୍ଦିର ଅଛି ଇଆଡ଼େ। ତ ଚାଲୁନ୍ ଦେଖମା ସେନ କାଣା ଅଛି ଯେ। ଫାଷ୍ଟ ତ ନାଗରାଜଙ୍କର ଦର୍ଶନ କଲୁ। ଦେଖୁନ୍, ଏନଥିଲେ ମତେ ତ ସତ କହିଲେ ଡର ଲାଗ୍ସି ଟିକେ ପାଖେ ଯିବାର୍ କେ, ତ ଭିଡ଼ିଓ ଟିକେ ଏନ୍ତା ଦୂରରୁ ବନେଇ ଦେଇଛେଁ। ତ ଫ୍ରେଣ୍ଡ ଦେଖୁନ୍, ଚାଲୁନ୍ ଯିମା ଆଉ କାଁ କାଣା ଅଛି ଦେଖମା ମନ୍ଦିର ମାନେ, କେନ୍ କେନ୍ ମନ୍ଦିର ଅଛି ଯେ। ତ ଦେଖୁନ୍, ବହୁତ ସାରା ତ ମନ୍ଦିର ଅଛେ ଇନ। ତ ଗୁଟେ ଗୁଟେ ସବୁ ମନ୍ଦିର ଭିତରକେ ଯିମା, ଭଗବାନଙ୍କର ଦର୍ଶନ କର୍ମା। ତ ଫାର୍ଷ୍ଟ ଚାଲୁନ୍ ଯିମା, ଆମ ରାଧା ଶ୍ୟାମଙ୍କର ମନ୍ଦିରକେ ଯିମା। ତ ଇନ ଦେଖୁନ୍, ରାଧା ଶ୍ୟାମଙ୍କର ମନ୍ଦିର ଭିତରକେ ଆସ୍ଲୁ। ଇନ ବହୁତ ସୁନ୍ଦର ମୂର୍ତ୍ତି ଥିଲା ଭଗବାନଙ୍କର। ଦେଖୁନ୍, ଭଗବାନଙ୍କର ଦର୍ଶନ କଲୁ, ସବୁଆଡ଼େ ଟିକେ ବୁଲାବୁଲି କଲି। ତାପରେ ଦେଖୁନ୍, ଆଉ ଆଗକେ ମୁଇଁ ଆପଣଙ୍କୁ ଦେଖଉଛେଁ କେନ୍ତା କାଣା ଅଛି ସବୁ ଜାଗା ଯେ। ଇନ ବି ବହୁତ ଭିଡ଼ ହେଇଥିଲେ। ତାପରେ ହନୁମାନ ମନ୍ଦିର ଗୁଟେ ଅଛେ, ଯେନ୍କି ଭଗବାନଙ୍କର ଦର୍ଶନ କରୁଛନ୍। ଆଉ ତାପରେ ଇଆଡ଼େ ଗୁଟେ ଅଛେ, ଦେଖୁନ୍, ଚୈତନ୍ୟ ମନ୍ଦିର ଗୁଟେ ଅଛେ। ଆଉ ମନ୍ଦିର ମାନେ ସବୁ ବହୁତ ସୁନ୍ଦର ହେଇଥିଲା ପୁରା, ମତେ ବହୁତ ଭଲ ଲାଗୁଥିଲା। ଆଉ ପୁରା ମନ୍ଦିର ଭିତରେ ଗଲେ ବହୁତ ଶାନ୍ତି ଲାଗୁଥିଲା। ତ ଆଗକେ ଆଉ କାଣା ମନ୍ଦିର, ଇଆଡ଼େ ଦେଖୁନ୍, ଇଆଡ଼େ ବି ମନ୍ଦିର ମାନେ ଥିଲା। ଆଉ ତାପରେ ମନ୍ଦିର ବାହାରଲୁ କି ଦେଖୁନ୍, ଇନ ପର୍ସ ମାନେ, ଚୁଡ଼ି ମାନେ, ଏନ୍ତା ବହୁତ ଏନ୍ତା ଦୁକାନ ମାନେ ଥିଲା, ଷ୍ଟଲ୍ ମାନେ ଲାଗିଥିଲା। ପର୍ସ ମାନେ ଏଇଟା 250 ଟଙ୍କା ଲେଖା ଥିଲା, ବହୁତ ଭଲ ଥିଲା, ମତେ ଭଲ ଲାଗଲା ଦେଖିଲି ଯେ, ବଡ଼ଟା ବି 250 ଥିଲା। ଆଉ ତାପରେ ଦେଖୁନ୍, ଚୁଡ଼ି ମାନେ ଏଇଟା ଥିଲା, ଚୁଡ଼ି ତ ନାଇଁ ପଚନି, ସବୁ ଜାଗା ନା ତ 100, 150 ମିଲୁଛେ। ଦେଖୁନ୍ ସାଙ୍ଗମାନେ, ଏଇନ ଗୁଟେ ନା ପାର୍କ ଗୁଟେ ଥିଲା, ଯେନେ କି ଆପଣ ଛୋଟ କହି ନାଇଁ, ବହୁତ ବଡ଼ ଏରିଆରେ ଥିଲା। ଆଉ ବହୁତ ସାରା ଦୁଲି ମାନେ ଥିଲା। ଛୋଟ ଛୁଆ ମାନେ କାଣା, ବଡ଼ ମାନେ ବି ସମସ୍ତେ ପୁରା ଦୁଲି ଦୁଲିକି ଏନ୍ଜୟ କରୁଥିଲେ। ଆଉ ଦେଖୁନ୍, ସବୁ ଛୁଆ ମାନେ ଦୁଲୁଛନ୍, ବଡ଼ ମାନେ ବି ସମସ୍ତେ ଦୁଲୁଥିଲେ। ବାକି ନା ବେଶୀ ଭିଡ଼ିଓ ମୁଇଁ ବନେଇ ନା ପାରଲି, କାହେଲେ କି ମୋର୍ ମୋବାଇଲଟା ସୁଇଚ୍ ଅଫ୍ ହେଇଗଲା, ତ ସେଥିର୍ ଲାଗି। ତ ଫ୍ରେଣ୍ଡ ଦେଖୁନ୍, ବହୁତ ଭଲ ଲାଗୁଥିଲା ସେନ ନା, ପୁରା ମନ୍ଦିର ପୁରା ପାଖୁ ଦିଶୁଥିଲା। ସେ ଭିଡ଼ିଓ ବି ବନାମି କହିଲି, ବାକି ହେ ପାଖେ ଦେଖୁନ୍, ପୁରା ପାନିର ବି ବହୁତ ସୁନ୍ଦର ଭ୍ୟୁ ଥିଲା, ବନେଇ ନା ପାରଲି, ତ ସରି। ତ ଫ୍ରେଣ୍ଡ, ଭିଡ଼ିଓ ଏତ୍କି। ଆପଣଙ୍କୁ ଯଦି ମୋର୍ ଭିଡ଼ିଓ ଭଲ ଲାଗଲା ତ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ କରବେ ଆଉ ସେୟାର କରିଦେବେ। ଆଉ ମୋର୍ ଚ୍ୟାନେଲ୍କେ ବି ପ୍ଲିଜ୍ ସମସ୍ତେ ସବସ୍କ୍ରାଇବ୍ କରିଦେବେ। ତ ଫ୍ରେଣ୍ଡ, ଦେଖା ହେବା ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍ରେ। ତ ସେତେବେଲେ ତ ବାଏ, ହର ହର ମହାଦେବ।